ହ୍ୟାଲୋ, ହାଇ, ଜୁହାର, ଜୟ ମା ସମଲେଇ। ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଗୁଟେ ନୂଆ ଭ୍ଲଗ୍। ତାପରେ ମୁଇଁ କଲେଜକେ ଆସିକରି ଚାଟ୍ ଗୁପଚୁପ୍ ଜିଲିପି ଖାଏସି। ତାପରେ କଲେଜରୁ ଆସିକରି ମୋର୍ ମା ଗୁଟେ କାମ୍ ଦେଇ ଦେଇଛନ୍ ବେଲେ ମୁଇଁ ସେଟାକେ କରସି, ଜାଣା ହଉଛେ କଡି କାଟବାର୍ଟା। ତାପରେ ମୁଇଁ ଲାଗି ପଡ଼୍ସି କଡି କାଟବାର୍ ଲାଗି, ଆଉ କଡି କାଟଲା ବେଲେ ଯେତେ ଟାନ୍ ହେସି କଡି ଯେ ହିଁ। ହେଥିର ଲାଗି ପରେ ମୋର୍ ପନ୍କି ବି ଇଆଡ଼ୁ ସିଆଡ଼ୁ ପଲେଇ ଯାଉଥିଲା। ତାପରେ ଧର୍ସି ଆଉ ଗୁଡ଼ା ମାଡ଼ି ପକାସି, ଆଉ ଏଟା କଚ୍ କଚ୍ କିନା କାଟି ଦେସି। ଜହ ବଡ଼ ବଡ଼ ନି, ତାର୍ ହିସାବେ ଛୁଆ ଛୁଆ କରି କାଟବେ, ଭଲ୍ ହେସି ତାର୍ କଡିଟା। ତାପରେ ମୁଇଁ ଏଟାକେ ଅଧା ଅଧା ଛୋଟ୍ ଛୋଟ୍ ସାଇଜ୍ କାଟି ପକାସି ପହେଲା। ତାପରେ ମୁଇଁ କାଟି ଦେସି ପୁରା ଛୋଟ୍ ଛୋଟ୍। ଆପଣମାନେ ମଧ୍ୟ ଭାବିବେ ମୁଇଁ ଛୋଟ୍ଟା ଗୋଟେ ମୁଇଁ, ତାପରେ ତାହାକେ ପୁରା ଛୋଟ୍ ଛୋଟ୍ କରି, ପୁରା ସରୁ ସରୁ କରି କାଟିଛେଁ। ଏନ୍ତା ହେବାର୍ କଥା ଦେଖୁନ୍। ତାପରେ ମୁଇଁ ଏଟାକେ ଧର୍ସି ଆଉ କାଟି ପକାସି ଆଉ ଗୁଟେ ସାଇଡ଼୍ରୁ। ତାପରେ ଏଟା ଏନ୍ତା ହେଇଯାଏସି। ତ ହେଇଗଲା ଆମର୍ କଡି। ତ ମୁଇଁ ଏଟା ଏତେ ସବୁ ବନେଇଛେଁ ଏକ୍ଲା, ତ ହାତ୍ ତ ବହୁତ ଦରଜ୍ ହେଲା ଏଖା। ବାକି ତାର୍ ଟେଷ୍ଟଟା ପୁରା ଏକ ନମ୍ବର ଥିଲା, ମସ୍ତ ଥିଲା। ଆପଣମାନେ ବି ଟ୍ରାଏ କରବେ, ଯେତେ ହେଲେ ବି ଆମର୍ ଦେଶୀ ସମ୍ବଲପୁରୀ ଖାନା ଏ। ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍, ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ।